ଜୟ ମା ଦୁର୍ଗା। ଆଜର ବ୍ଲଗ୍ କେନୁ ଷ୍ଟାର୍ଟ କରମି ବୋଲି ସୂର୍ଯ୍ୟ ଦେବତାକେ ଦେଖେଇ ଦଉଛେଁ। ଶୀତ୍ ମାସ୍ ହେଲାନ, ଖରା ତାପି ତାପି ଚାହା ପିଇଲେ ମଜା ଲାଗ୍ସି। ଖରା ତାପି ତାପି ଚାହା ପିଇଲେ ଯେନ୍ ମଜାଟା ଲାଗ୍ସି, କାହିଁ ନେନ ସେ ମଜାଟା। ଲାଲି ଚାହା ମୋର୍ ଫେଭରେଟ୍। ଆମର୍ ଦେଶୀ ଖାନା ନାସ୍ତା ହଉଛେ ଚକେଲ୍ ଆଉ ଚଟନି। ତାର୍ ସାଙ୍ଗେ ସାଙ୍ଗେ ଗଞ୍ଜା ଫୁଲ୍ ବି ଦେଖିନିଅ, କେତେଟେ ଫୁଟିଛେ ଆମର୍ ବାରି ଆଡ଼େ। ଘରେ ଆଜି କାଣା ବନାମୁ, କାଣା ବନାମୁ କଥା ହେଲୁ, ଦେହଲାଗି ବିରିୟାନୀ ବନାବାରଟା ଫାଇନାଲ୍ ହେଲା। ଚାଲ ଦେଖାମି ଆମର୍ ଷ୍ଟାଇଲ୍ରେ କେନ୍ଥି ବିରିୟାନୀ ବନାସନ୍। ଦେଖ ପିଲେ କେନ୍ତା ହେଇଛେ, ଭଲ୍ ଲାଗୁଛେ କି ନି ଯେ କମେଣ୍ଟ କରି କହେବ, ବନେଇ ଜାନଲୁ କି ନାଇଁ ଯେ। ଆଉ ଯଦି କିଛି ଭୁଲ୍ ଭାଲ୍ ପାଇଲେ ସଜେଷ୍ଟ କରବ କିଛି ସେ ଭଲ୍ କରି ବନାବାର୍ ଲାଗି। ଫୁଲ୍ ରେସିପିଟା ତ ନାଇଁ ଦେଇ, ଟିକେ ଟିକେ ଯାହା ପାରଲି ଭିଡ଼ିଓଟା ଏଥିନ୍ ସୁଟ୍ କରିଦେଲି। ତାରପରେ ପିଆଜ୍ କିଛିଟା, ଧନିଆ ପତ୍ର କିଛିଟା କାଟିକି ଦେଇଦେଲୁ। ତାରପରେ ବନାଲୁ ଦହି ବୁନ୍ଦି। ଦେଖ କେନ୍ତା ବଢ଼ିଆ ହେଇଛେ କି ନି। ଥାଲିଟା ରେଡ଼ି କରମି ଇହାଦେ ଖାଇବାର୍ ଲାଗି। ଦେଖ ବିରିୟାନୀ, ତାରପରେ ଦହି ବୁନ୍ଦି, ତାରପରେ ସଲାଡ୍। କଲର୍ ତ ନାଇଁ ଆସଲା, ଏକା ବଢ଼ିଆ ଲାଗୁଥିଲା, ଟେଷ୍ଟ ଲାଗୁଥିଲା ଖାନାଟା। ଆଜିର ଲାଗି ଏତେ ତ, ଫେର୍ ଭେଟ୍ ପଡ଼ମା ନୂଆ ଭିଡ଼ିଓରେ। ଠିକ୍ ଅଛି, ବାଏ।